ଭାତ କରିଦେବାର ଅଛେ। ହଁ। ତାରପରେ ରାତି ଜୁହାର, ମୁଇଁ ସୁମନ ସ୍ୱାଗତ କରୁଛେଁ ଆପଣମାନକୁ ମୋର୍ ଇ ଚ୍ୟାନେଲ୍ ସୁମନ ଫୁଡ୍ ଷ୍ଟେସନ୍ ଥି। ଆମେ ଯାଇଥିଲୁ ଫେର୍ ନରସିଂହନାଥ। କାଁ କରି ଯାଇଥିଲୁ, ଭିଡିଓ ଆଗକେ ଦେଖିଲେ ଜାନି ପାରବେ। ଆମର୍ ଘରେ ସାବିତ୍ରୀ ବ୍ରତ ନାଇଁ ଯାଏ, ତ ହେଦିନ ଆମେ ସାବିତ୍ରୀ ବ୍ରତ ନାଇଁ କରୁଁ। ହେଦିନ ଆମେ ନରସିଂହନାଥ ଯାଇଥିଲୁ। କାଁ କରି ଯାଇଥିଲୁ, ଭିଡିଓ ଆଗକେ ଦେଖୁନ୍, ଜାନି ପାରବେ। ଭିଡିଓକେ ଏନ୍ଜୟ କରୁନ୍, ଆହୁରି ବହୁତ କିଛି ଇଣ୍ଟରେଷ୍ଟିଂ ଜିନିଷ୍ ମାନେ ଭିଡିଓରେ ଅଛେ। ତ ଚାଲୁନ୍ ଷ୍ଟାର୍ଟ କର୍ମା ଆଜିର୍ ଭିଡିଓକେ। ଆଉ ହଁ, ଯଦି ଭଲ୍ ଲାଗବା ଭିଡିଓ ବେଲେ ଲାଇକ୍ କରବାର୍ ଲାଗି ନାଇଁ ଭୁଲବେ, ସାଙ୍ଗ ଆଉ ଫ୍ୟାମିଲି ମେମ୍ବର ସାଙ୍ଗେ ସେୟାର କରିଦେବେ। ମୋର୍ ଚ୍ୟାନେଲ୍କେ ଯଦି ସବସ୍କ୍ରାଇବ୍ ନାଇଁ କରନ୍ ବେଲେ ସବସ୍କ୍ରାଇବ୍ କରିକିରି ସାଇଡ଼୍ର ଘଣ୍ଟି ଚିହ୍ନଟା ଦବେଇ ଦେବେ। ତ ଚାଲୁନ୍ ଷ୍ଟାର୍ଟ କର୍ମା ଭିଡିଓ। ତ ଇଟା ଆମେ ଫେର୍ ବାହାରଲୁ ନରସିଂହନାଥ। କାଁ କରି ଯାଉଛୁଁ, ଆଗକେ ଭିଡିଓ ଦେଖୁନ୍, ଜାନି ପାରବେ। ସାବିତ୍ରୀ ବ୍ରତ ଦିନ ଇଟା ଆମେ ଯାଉଛୁଁ। ତ ଇଟା ପହଞ୍ଚି ଗଲୁ ନରସିଂହନାଥ। ଇନୁ ବଟ ସାବିତ୍ରୀର ପୂଜା ଚାଲିଛେ। ଦେଖୁନ୍, କିଛି ଜନ୍ ଇନୁ ସାବିତ୍ରୀର ପୂଜା କରୁଛନ୍। ସାବିତ୍ରୀର ଭିଡିଓ କେନ୍ତା ନାଇଁ ଆସି ଆପଣମାନେ ଭାବୁଥିବେ, ଲେକିନ୍ ଆମର୍ ଘରେ ସାବିତ୍ରୀର ପୂଜା ନାଇଁ ଯାଏ, ହେଥିଲାଗି ଆମେ ସାବିତ୍ରୀ ବ୍ରତ ନାଇଁ କରୁଁ। ତ ଇ ଦିନ ଆମେ ନରସିଂହନାଥ ଯାଇଥିଲୁ। ଖରା ତ ବହୁତ ଜୋର ହଉଥିଲା। ଏଇଟା ଆମେ 11 ବଜେ ଆଡ଼େ ଆଇଛୁଁ ଦିନ ବେଲି। ଦେଖୁନ୍, ପହଞ୍ଚି ଗଲୁନ ନରସିଂହନାଥର ଗେଟ୍‌କେ ଏଇଟା। ଇନୁ ଦେଖୁନ୍, ଶିବ ମନ୍ଦିରଟେ ଲେଫ୍ଟ ସାଇଡ଼୍ରେ ଦେଖା ହଉଛେ। ପହଲା ଚାଲୁନ୍ ହେନୁ ଦର୍ଶନ କରିଦେମା। यहीं से देख लो, यहीं से देख लो। ମହାଦେବାୟ ଧୀମହି ତନ୍ନୋ ରୁଦ୍ରଃ ପ୍ରଚୋଦୟାତ୍। ଓଁ ନମଃ ଶିବାୟ। ଓଁ ଅକାଳ ମୃତ୍ୟୁ ହରଣଂ ସର୍ବବ୍ୟାଧି ନିବାରଣଂ ଗଙ୍ଗାଜଳ ଶିବ ପାଦୁକା। ଓଁ। ତ ଶିବ ମନ୍ଦିରର ଦର୍ଶନ ସରଲା, ଇହାଦେ ଆମେ ନରସିଂହନାଥ ମନ୍ଦିର ଭିତରକେ ଯାଉଛୁଁ। ଦେଖୁନ୍, ଇନୁ ଖରା ଲାଗି ଜାମଡାଲ ମାନେ ଉପରେ ଦେଇ ଦେଇଛନ୍, ତ ଖରା ଜନା ନାଇଁ ପଡ଼ବାର୍, ନାହେଲେ ଏଦିନ ବହୁତ ଜୋର ଖରା ହଉଥିଲା। ଇଟା ଦେଇ ଦେଇଛନ୍ ବୋଲି ଇନୁ ପୁରା ଛାଇ ଛାଇ ଅଛେ। ଇଟା ଆମେ ମନ୍ଦିର ଭିତରକେ ଯାଉଛୁଁ ଦର୍ଶନ କରବାର୍ ଲାଗି 11:30 ବଜେ ଆଡ଼େ। ମାକଡ଼ ମାନେ ଦେଖୁନ୍ କେତେ ଅଛନ୍, ବହୁତ ମାକଡ଼ ଥିସନ୍ ଇନୁ। ଏନ୍ତା ଖରା ହଉଛେ ଯେ ବେଶୀ ଭିଡ଼ ବି ନାଇନ, ବହୁତ କମ୍ ଭିଡ଼ ଥିଲେ। ମନ୍ଦିର ଭିତରକେ ଚାଲନୁ। ଇନୁ ଭିଡିଓ କରବାର ଏଲାଉ ନାଇଁ ଥାଏ, ହେଥିଲାଗି ମୁଇଁ ଇଥକ୍ କରୁଛେଁ, ଇନୁ ରଖି ଦଉଛେଁ, ବାକିଟା ପଛେ ଦେଖାମି ଦର୍ଶନ କରି ସାରଲା ପରେ। ଇଟା ଆମେ ମନ୍ଦିର ଭିତରେ ନରସିଂହନାଥ ମହାପ୍ରଭୁକେ ଦର୍ଶନ କରି ସାରଲା ପରେ ଇଟା ଆମେ ବାହାରଲୁ ଦୁର୍ଗାକୁ ଦର୍ଶନ କରବାର୍ ଲାଗି। ଦେଖୁନ୍, ଦୁର୍ଗା ନେ ଇଟା ଦର୍ଶନ କରିକିରି ଆମେ ଆଜି ଇନୁ ପଙ୍ଗତ ଖାଏମା। ଭାବୁଥିବେ ପଙ୍ଗତ କାଣା ଏ, ଆଗକେ ଚାଲୁନ୍ ବତାମି। ଦେଖୁନ୍, ଇନୁ ପଙ୍ଗତ ଖାଏବାର୍ ଲାଗି ସଭେ ବସିଛନ୍। 12 ବଜେ ପଙ୍ଗତ ଦେସନ୍ ଇନୁ। ଭଗବାନକେ ଭିତରେ ଭୋଗ ଲଗାଲା ପରେ ଭିତରେ ଯେତକି ଜନ୍ ଥିସନ୍, ଗେଟ୍ ବନ୍ଦ କରିଦେସନ୍ ଆଉ ଇନୁ ମିଲସି ପଙ୍ଗତ। ଦେଖୁନ୍, ଇଟା ଭାତ, ଡାଲମା, ତାର ଉପରେ ଖିରି ସବୁ ଏକା ସାଙ୍ଗେ ଦେଇଦେସନ୍, ବହୁତ ଟେଷ୍ଟି ଲାଗ୍ସି ଇଟା। ଗେଟ୍ ବନ୍ଦ କରିଦେସନ୍ 12 ବଜେ, ଭିତରେ ଯେତକି ଜନ୍ ଥିସନ୍ ଇନୁ ବସିକିରି ପଙ୍ଗତ ଖାଏସନ୍ ଦିନର 12 ବଜେ, ବହୁତ ଟେଷ୍ଟି ଲାଗ୍ସି। ଯଦି ଆଏବେ ନରସିଂହନାଥ ବେଲେ ପଙ୍ଗତ ସିଓର ଥରେ ଖାଇକିରି ଯିବେ। ତ ଇଟା ଆମେ ପଙ୍ଗତ ଖାଇ ଖୁଆ ସାରଲୁ, ଆଉ ଇଟା ଯିବାର୍ ଲାଗି ବାହାରୁଛୁଁ। ଦେଖୁନ୍, ଖରା କେତନି କେତେ ଏ, ଫିର୍ ବି ଟୁରିଷ୍ଟ ମାନେ ଆସୁଛନ୍। ବହୁତ ଟେଷ୍ଟି ଲାଗଲା ଆଜି ପଙ୍ଗତ ଖାଇକିରି। ମୁଇଁ ପହେଲା ଥର ଖାଇଛେଁ, ଆଗରୁ ନାଇଁ ଖାଇଥାଇ। ହେଥିଲାଗି ଭାବଲୁ ଆଜି ସାବିତ୍ରୀ ବ୍ରତ ଭଲ୍ ଦିନ ଏ, ଦର୍ଶନ ବି ହେଇଯିବା ଆଉ ପଙ୍ଗତ ବି ଖାଇକିରି ଆସ୍ମୁ, ହେଥିଲାଗି ଆଜି ନରସିଂହନାଥ ଆସିଥିଲୁ। ଦେଖୁନ୍, ଇନୁ ଦୁକାନ ମାନେ ବି ବଢ଼ିଆ ବଢ଼ିଆ ଥିସି, ବହୁତ କିଛି ଜିନିଷ୍ ମାନେ ମିଲସି ଇନୁ। ଇହାଦେ ତ ସବୁ କନଷ୍ଟ୍ରକ୍ସନ କାମ ଚାଲିଛେ, ହେଥିଲାଗି ବନ୍ଦ ଅଛେ। ତ ଦେଖଲେ ଭିଡିଓ କେନ୍ତା ଲାଗଲା, ସିଓର ଜନାବେ କମେଣ୍ଟ କରିକିରି। ଚାହିଁବେ ବେଲେ ମେଲ୍ ବି କରିପାରବେ, ଡେସ୍କ୍ରିପସନ୍ ବକ୍ସରେ ଇମେଲ୍ ଆଇଡି ଦିଆ ହେଇଛେ। ଆଉ ମୋର୍ ଚ୍ୟାନେଲ୍ ସୁମନ ଫୁଡ୍ ଷ୍ଟେସନ୍ ତ ଖାନା ପିନା ବିନା କମ୍ପ୍ଲିଟ୍ ହିଁ ନାଇଁ ହୁଏ। ତ ଚାଲୁନ୍ ଦେଖମା ଖାନା ପିନା ରିଲେଟେଡ୍ କିଛି ଜିନିଷ୍। ୱାଓ, ବଢ଼ିଆ ଦିଶୁଛେ। କେନ୍ତା କରି ଇଟା ବାସି ପଖାଲ ବନେଇଛ ନାନୀ? ଇଟା ଗୁଟେ ଦିନ ଆଗରୁ ଭାତକେ ବସେଇକିରି ପୁରା ଭାତ କରିଦେବାର ଅଛେ। ହଁ। ତାରପରେ ରାତିରେ ନାହେଲେ ତାର ଆଗରୁ ବି ସନ୍ଧ୍ୟାରେ ଏଟା 1-2 ଚାମଚ ଦହି ଦେଇକରି ଇନୁ ଦେଇଦେଲେ ପୁରା ମସ୍ତ ବାସି ପଖାଲ ହେଇଯାଏସି। ୱାଓ, ବହୁତ ବଢିଆ ସ୍ମେଲ ହଉଛି। ତାପରେ ଆଉ ଗୁଟେ ଦିନ ରଖିଲେ ଆହୁରି ବେଶୀ ମସ୍ତ ହେଇଯାଏସି ତାର ଟେଷ୍ଟଟା। ହେନ୍ତା ଖାଇଲେ ତୁମେ ଆଉ ଭୁଲି ନାଇଁ ପାର। ୱାଓ, ମସ୍ତ ହେଇଛି। ତ ଦେଖୁନ୍, ଇଟା ହେଲା ଲଞ୍ଚ ଆମର ଆର ଦିନର। ବାସି ପଖାଲ ସାଙ୍ଗେ ଚନା ଭଜା, ଆମ୍, ବଡ଼ି ଚୁରା, ଆଲୁ ଭର୍ତ୍ତା। ଦେଖଲେ ଆପଣ ନାନୀ ବତାଲେ କେନ୍ତା ବାସି ପଖାଲ ବନାବାର ଗୁଟେ ତରିକା। ହେ ତରିକା ଥି ଥରେ ବନେଇକିରି ଦେଖୁନ୍, ବହୁତ ଟେଷ୍ଟି ଲାଗ୍ସି। ଏତ୍କି ଟେଷ୍ଟି ଯେ ଥରେ ବନାବେ ଇଟା ବେଲେ ବାର ବାର ଇନ୍ତା ହିଁ ବନାବାର ଲାଗି ଆପଣଙ୍କୁ ଇଚ୍ଛା ହେବା। ତାରପରେ ଇଟା ଆମେ ନେକ୍ସଟ ଚାଲନୁ ଗୁଟେ ଜାଗାକେ, ବହୁତ ସୁନ୍ଦର ଜାଗା। ଦେଖୁନ୍, ସନସେଟ୍ ହଉଛେ, ଇଟା ସନ୍ଧ୍ୟା ଟାଇମ୍ ଥି ଆମେ ଯାଉଛୁଁ ମନଭଙ୍ଗ ଡ୍ୟାମ୍, ଯେନ୍ଟା କି ଆମର ଏନୁ ପାଖେ ଅଛେ। ଦେଖୁନ୍, ତାର ରାସ୍ତା ପୁରା ଜଙ୍ଗଲ ରାସ୍ତା, ଭ୍ୟୁ ବହୁତ ବଢ଼ିଆ ଅଛେ। ଖାସ୍ ଇତାର ଭ୍ୟୁ ଲାଗି ହିଁ ଆମେ ଇନକେ ମଝି ମଝି ଥି ଆଏସୁଁ। ଦେଖୁନ୍ ଇତାର କେନ୍ତା ବଢ଼ିଆ ଭ୍ୟୁ, ସନ୍ଧ୍ୟା ଟାଇମ୍ ଥି ବେଶୀ ଭଲ୍ ଲାଗ୍ସି, ସନସେଟ୍ ଟାଇମ୍ରେ। ଜଙ୍ଗଲ ରାସ୍ତା ଅଛେ ପୁରା ଇନୁ। ଇନକେ ଆସ୍ଲେ ଯିବାର୍ ଲାଗି ଇନୁ ଇଚ୍ଛା ନାଇଁ ହୁଏ। ଇନର୍ ବାତାବରଣ ଏନ୍ତା ଥିସି ଯେ ଆଗ୍କେ ଦେଖୁନ୍, ଜାନି ପାରବେ କେନ୍ତା ଲାଗ୍ସି ଯେ ଇନର୍ ଭ୍ୟୁ। ଦେଖୁନ୍, ଇଟା ଆମେ ପହଞ୍ଚି ଗଲୁ ମନଭଙ୍ଗ ଡ୍ୟାମ୍। ମଝି ଥି ପାନି ଆଉ ଇନୁ ପାହାଡ଼, କେନ୍ତା ସୁନ୍ଦର ଦିଶୁଛେ ଦେଖୁନ୍। ଯେନ୍ ମାନେ ଦେଖିଥିବେ ଜାନିଥିବେ ଇତାର ମଜା କାଣା ଯେ ଇ ଜାଗାର। ଆଜି ହେଲେ ବି ପାନି ଟିକେ କମ୍ ଅଛେ, ନାହେଲେ ପୁରା ଫୁଲ୍ ଥିସି। ଦେଖୁନ୍, ବହୁତ ବଢ଼ିଆ ଭ୍ୟୁ ଇନର୍, ବହୁତ ବଢ଼ିଆ ବାତାବରଣ। ବହୁତ ଲୋକ୍ ଇନକେ ଭୁଜି ଭୁଜା ବି କରି ଆଏସନ୍, ବହୁତ ବଢ଼ିଆ ଲାଗ୍ସି। ଖାସ୍ କରି ବର୍ଷା ମାସେ ଇ ଜାଗା ବହୁତ ବଢ଼ିଆ ଲାଗ୍ସି। ଆଉ ଖରା ମାସେ ସନ୍ଧ୍ୟା ଟାଇମ୍ ଥି ଟିକେ ଟିକେ ପବନ ଦଉଥିବା ବେଲେ ବହୁତ ବଢ଼ିଆ ଲାଗ୍ସି। ଦେଖୁନ୍, ପାନିର କେନ୍ତା ଫ୍ଲୋ ଅଛେ, ବହୁତ ବଢ଼ିଆ ଲାଗ୍ସି, ଥଣ୍ଡା ଥଣ୍ଡା ପାନି। ଏତ୍କି ବଢ଼ିଆ ଭ୍ୟୁ ଅଛେ ଇନର୍ ଯେ ଯିବାର୍ ଲାଗି ଇଚ୍ଛା ନାଇଁ ହୁଏ ଇ ଜାଗାକେ ଛାଡ଼ିକିରି। ଆମେ ପ୍ରାୟ ମ୍ୟାକ୍ସିମମ୍ ଆଏସୁଁ ଇ ଜାଗାକେ ବୁଲି ବୁଲା। ତ କେନ୍ତା ଲାଗଲା ଆଜିର୍ ଭିଡ଼ିଓ ବତାବେ, କେନ୍ତା ଲାଗଲା ଆଜି ମନଭଙ୍ଗ ଡ୍ୟାମ୍ର ଭ୍ୟୁ ବି ବତାବେ। ଏନ୍ତା ଲଭ୍ ଆଉ ସପୋର୍ଟ ଆପଣ ଦଉଥାଉନ୍, ମୁଇଁ ନୂଆ ନୂଆ ଭିଡ଼ିଓ ଆପଣମାନଙ୍କର ଲାଗି ଆନବାର୍ ଲାଗି, ଇଣ୍ଟରେଷ୍ଟିଂ ଭିଡ଼ିଓ ମାନେ ଆନବାର୍ ଲାଗି ଚେଷ୍ଟା କରମି।